ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମାଝି ଫ୍ୟାମିଲି ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆପଣମାନେ କେନ୍ତା ଅଛନ୍? ମୁଇଁ ତ ବହୁତ ଭଲ୍ ଅଛେଁ, ଆପଣମାନେ ବି ବହୁତ ଖୁସିରେ ଥିବେ। ଇହାଦେ ଟାଇମ୍ ହେଇଗଲାନ 11:30 ହେଇଛେ। ଆଉ ଦେଖୁନ୍, ମୁଇଁ କେନ୍ତା ଭୂତ୍ ବନି ଯାଇଛେଁ ପୁରା। ଇଟା ମାନେ ଇଟା ଲଗାବାର୍ କାରଣ ହଉଛେ କି ମାନେ ମୁହଁରେ ମୋର୍ ବହୁତ ପିମ୍ପଲ୍ ହେଇଯାଇଥିଲା ପୁରା, ବହୁତ। ମାନେ ଯେତେବେଲେ ମୁଇଁ ପଢ଼ୁଥିଲି, ହେ ଟାଇମ୍‌ରେ ବହୁତ ବ୍ରଣ ବାହାରି ଯାଇଥିଲା, ପୁରା ଘା ଭଲିଆ ହେଇଯାଇଥିଲା ମୁହଁଟା ମୋର୍। ଇହାଦେ ଏଖେନ୍ ଟିକେ ଟିକେ କମି ଆସ୍ଲାନ। ଆଉ ଇଟା ମୁଇଁ ଗୁଟେ ଆପଣମାନଙ୍କୁ ଇଟା କେନ୍ତା ଭୂତ୍ ଭଲିଆ ଦେଖାଯାଉଛେଁ, ଲୋକ୍ ଦେଖି ପକାଲେ ଡରି ମରବେ ପୁରା। ଏଇଟା କାଣା ଦିଆ ହେଇଛେ? ହଲ୍‌ଦି ଦେଇଛେଁ, ଆଉ ଏଲୋଭେରା ଜେଲ୍, ଏଭ୍ରି ୟୁଥ୍‌ର ମାସ୍କ ଆଉ କୋଲଗେଟ୍। ହଁ, ହେତ୍କି ଦେଇକିନା ଏଇଟା ପେଷ୍ଟ କରିଛେଁ, ଏଇଟା ମୁହଁକେ ଲଗେଇଛେଁ। ଏଇଟା ଦେଖୁନ୍, ଏଇଟା ପାଖ ଏଇଟା କେନ୍ତା ଦେଖାଯାଉଛେ ମୁହଁଟା ମୋର୍। ଖାଲ୍ ଖାଲ୍ ଜନା ପଡୁଛେ ପୁରା। ଆଉ ବୁଲବୁଲ୍ ତ ଶୁଇ ପଡଲାନ, ସେ ବୁଲବୁଲ୍ ଶୁଇଲାନ। କେନ୍ତା ଭୂତ୍ ଭଲିଆ ଦେଖାଯାଉଛେଁ ଦେଖୁନ୍ ପୁରା। ଆପଣମାନେ କାଣା କାଣା ଜାନିଛନ୍ ହେଲେ ମେଡ଼ିସିନ୍, ଟିକେ ବତାବେ ତ ମତେ। ପୁରା କେନ୍ତା ହେଇଯାଇଛେ ମୁହଁଟା ପୁରା। ମାନେ ଏଖେନ୍ ଲଗେଇଛେଁ ବେଲେ ତ ଟିକେ ଠିକ୍ ଲାଗୁଛେ। ଆଉ ବହୁତ ମାନେ ମୋର୍ ଅଏଲି ସ୍କିନ୍ ଏ, ହେଥିର୍ଲାଗି ମାନେ ସବୁବେଲେ ଏନ୍ତା ବ୍ରଣ ଫ୍ରଣ ଏସବୁ ଜିନିଷ୍ ବାହାରି ଯାଏସି। ଆଉ ଇ ନାକ୍‌ର ସାଇଡ୍ ଆଡ଼େ ବି ଦେଖବେ ଟିକେ, ମାନେ ଏଖେନ୍ ସେ ପାର୍ଲର ବନ୍ଦ ଅଛେ, ପାର୍ଲର ବି ମୁଇଁ ଟିକେ ଯାଇ ନି ପାରବାର୍, ହେଥିର୍ଲାଗି ପୁରା କେନ୍ତା ହେଇଯାଇଛେ ମୁହଁଟା ମୋର୍। ଆଉ ମୋର୍ ଭିଡ଼ିଓ ମାନେ ବହୁତ ଦେଖୁନ୍, ପୁରୁଣା ଭିଡ଼ିଓ ମାନେ ବି ଦେଖୁନ୍, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରୁନ୍, ଫ୍ୟାମିଲି ଫ୍ରେଣ୍ଡ ମାନକେ ସେୟାର କରୁନ୍। ଆଉ ଭୁଲ୍ ତୁଲ୍ ଯାହା ବି ହଉଛେ ସବୁ ବତାବେ, ମୁଇଁ ସବୁ ସୁଧରବି। ମୁଇଁ ତ ନୂଆ ନୂଆ ୟୁଟ୍ୟୁବ୍ ଏଇଟା କରୁଛେଁ, ମୁଇଁ ଏତ୍କି ସବୁ ଜାନିନି କିଛି। ମୁଇଁ କାହାକେ ପଚରେଇ କରି ନି କରବାର୍, ମୁଇଁ ନିଜେ ନିଜେ ସବୁ ସର୍ଚ୍ଚ ମାରି ମାରି, ୟୁଟ୍ୟୁବ୍‌ରେ ସବୁ ସର୍ଚ୍ଚ ମାରି କରି ମୁଇଁ କେନ୍ତା କାଣା କରସନ୍, କାଣା ନି, ମୁଇଁ ସବୁ ନିଜେ ମୁଇଁ ଇଏ କରୁଛେଁ। ଆଉ କାଣା କହେବି, ମୋର୍ ଚ୍ୟାନେଲ୍‌କେ ଏନ୍ତା ହେଲେ ନୂଆ ମାନେ ଯେନ୍, ମୋର୍ ଚ୍ୟାନେଲ୍‌କେ ଯେନ୍ ମାନେ ନୂଆ ଆସିଛନ୍, ସେମାନେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍। ଆଉ ବି ନୂଆ ନୂଆ ଭିଡ଼ିଓ ପଠାଲେ ନୋଟିଫିକେସନ୍ ପାଏବେ, ଦେଖବେ, ଲାଇକ୍ ସେୟାର କରବେ, ଭଲ୍ ପାଏବାର୍ ଦେବେ। ମୁଇଁ ବି ଆଉ ଭଲ୍ ଭଲ୍ ଭିଡ଼ିଓ ଛାଡ଼ବି। ସେ ବିଶେଷ କରି ମୁଇଁ ତ ଆକ୍ଚୁଆଲି ନି ଛାଡ଼େଁ, ସେ ଆମର୍ ନିନି ଛୁଆ ଛାଡ଼ସି, ସେ ସବୁ ଭିଡ଼ିଓ ବନାସି ଘରେ। ଆଉ କାଣା କହେବି ଆଉ, ପୁରା ଆଖିର୍ ପତାଟା ମୋର୍ ଖୁଜି ଯାଉଛେ, କାଁ ହେଇଗଲା ଯେ କିଏ ଜାନିଛେ ପୁରା। ଆଖିର୍ ପତାଟା ଖୁଜଉଛେ ପୁରା।